ଆଉ ଏନ୍ତା ଟ୍ୟାଲେଣ୍ଟ ଦେଖିକିନା ତମେ ବି କହେବ। अरे तू जा रे। चलो भाई, देखो अब मैं क्या करता हूँ। ପିଲା ଟାଙ୍ଗରୁ, ତୋର ଜୀବନ ନି ଯିବି ରେ ଟାଙ୍ଗରୁ, ମରନି ମାରିଦେବି ତୋକେ। ମୁଇଁ ଯେନ୍ ଟୁକେଲ୍ କେ ଲାଇନ୍ ମାରଲେ କି ଜାଣା କଲେ ବି, ତୁଇ ଆମର ଘର କେ ଚାଷ କେ କହୁଛୁ ରେ ଟାଙ୍ଗରୁ। ମତେ କହିଦେଲା ଯେ ଆମର ଘରେ କେତେ ପିଟଲା। ଦୁନିଆର କଥା ତ ନାଇଁ ଜାନେ, ହେଲେ ଇନଷ୍ଟାଗ୍ରାମର ଚୁତିଆପା କେବେ ଖତମ ନାଇଁ ହୁଏ। ଓ ଭାଇ, କିଛି ଜାଦା ହି ନି ଯାଉଛେ ଟ୍ୟାଲେଣ୍ଟ। ଏ, ଶୁନ ନୁ ହୋ, ତମର ଗର୍ଲଫ୍ରେଣ୍ଡ କେ ମତେ ଦି ଦିଅ ନା ହୋ। ଆବେ ଏ ବଉରା ରାଜା, ଆଜିକାଲି ପୁଡ଼ିଆ ଗୁଟେ ମାଙ୍ଗଲେ ବି ଦୁଇ ପଦ ହୁରା ଶୁନବାକେ ମିଲୁଛେ, ହେଲେ ଇ ମହାଶୟକେ ଦେଖ, ମାଲ ଦରକାର। ତମେ ତ ନୂଆ ନୂଆଟା ପଟେଇ ପାରଥ ନା। ମୁଇଁ ସିଙ୍ଗଲ ଅଛେ ତା, ମତେ ଦି ଦିଅ ନା। ଭାଇ, ଇ ମାନେ ହିଁ ଆମର ଭାବନାକେ ଠେସ୍ ପହଞ୍ଚଉଛନ୍। ଆଇ, ଏ ଆଇ। ଛି, ଆମର୍ ଦିନେ ଏନ୍ତା ନାଇଁ ଥାଇ ରେ ଭାଇମାନେ। ଯଦି ଖୁସ୍‌ରେ ରହବାର୍ ଲାଗି ଚାହୁଁଛ ନା ଭାଇ, ତ ପଏସା କମାହ। ପଏସା ନାଇଁ, ଟୁକେଲ୍ ସେଟିଂ କର। ଆଉ ଟୁକେଲ୍ ମାନେ ପିଲା ସେଟିଂ କର, ବହୁତ ଖୁସ୍‌ରେ ରହବ। ମୋର୍ କଥା ଛାଡ଼ ଭାଇ, ମୁଇଁ ତ ସେଟିଂ କରି ନି ପାରବାର୍ ଯେ ଦୁଃଖରେ ଅଛେଁ। କେନ ଗୋଟେ ସେଟିଂ ହେଲେ ହେଇଯାତ କି ନି ଗା? ପାଗଲ ତ ତୋର୍ ଆକ୍ଟିଂ ଦେଖିକିନା ହେଇଯିମୁ। ସାଲା ବୁଝି ନି ହୁଏ କେନ ଡାଇଲଗ କେନେ ଆନିକିନା ଚିପକେଇ ଦେଇଛେ। ଚଲ। सारे मिलके हमको पागल बना। ହ୍ୟାଲୋ ଫ୍ରେଣ୍ଡ, ତୁମେ ମାନେ ଯଦି ଘରେ ବସି ବସି, ଆରେ ଓ ଭାଇ, ଘରେ ବସି ବସି ମୋବାଇଲରେ ଟୁକେଲ୍ ସେଟିଂ କରବାର୍ ଲାଗି ଚାହୁଁଛ? ଆଉ ଟୁକେଲ୍ ମାନେ ପିଲା ସେଟିଂ କରବାର୍ ଲାଗି ଚାହୁଁଛ, ତ ଗୋଟେ କାମ କର, ପ୍ଲେ ଷ୍ଟୋର କେ ଯାହା, ପ୍ଲେ ଷ୍ଟୋର କେ ଯାଇକରି ଇନଷ୍ଟାଗ୍ରାମ ଆଉ ଫେସବୁକ୍ ଦୁଇଟାକେ ଡାଉନଲୋଡ କର। ଡାଉନଲୋଡ କରି ଓପନ କର। ଓପନ କରଲା ପରେ ତମକେ ଦେଖବାର୍ କେ ମିଳିଯିବା ବହୁତ ସୁନ୍ଦରା ସୁନ୍ଦରା ପିଲା ଟୁକେଲ୍ ମାନଙ୍କର ଆଇଡି। ସେନ ଯାଇକରି ହାଏ, ହ୍ୟାଲୋ, I love you ବୋଲିକରି ଫସାବାର୍ ଲାଗି କୋସିସ୍ କର। ଆବେ ଏ ବଉରା ରୋଗୀ, ପହଲା ନିଜର ଲାଗି ତ ସେଟିଂ କର, ତାରପରେ ଆମକେ କହିବୁ। ବେଟା, ପାଖେ ଆଖେ ଲୋକ୍ ଅଛନ୍ ବୋଲିକେ ଏନ୍ତା ହୁର୍ତ୍ତି ତକେ। ଆଉ ଏନ୍ତା ଆଇଡିଆ ମାନେ ତମକେ ଫୋକିଆରେ କିଏ ବି ନାଇଁ ଦେବି ବିନା ପଇସାରେ। ତ ମୁଇଁ ଏକା ଦେସି, ସେଥିର୍ ଲାଗି ମୋର୍ ଆଇଡି ବି ଅଛି, ସେନ ଯାଇକରି ଫଲୋ କରି ପକାହ। बहुत मनहूस लग रहे हो, मत करो, रहने दो, रहने दो, बहुत बुरे लग रहे हो। तौबा, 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 सारा मूड खराब कर दिया। ତମେ ଗୋଟେ ଟୁକେଲ୍ କେ ଭଲ୍ ପାଉଛ, ତାକେ ପ୍ରପୋଜ ମାରଲ, ସେ ମନା କରିଦେଲା ବେଲେ ଚିନ୍ତା ନାଇଁ କରବ, ସେ ଟୁକେଲ୍ ତମକେ ବାଧ୍ୟ ଭଲ୍ ପାଇବା। ଆବେ, ପ୍ଲିଜ, ଆମକେ ବି କହିଦିଅ, ତମେ କାଣା ଆଶା କରସ, ଆମେ ବି କରମୁ। ଲଭ୍ ଗୁରୁ ବନୁଛେ, ଲଭ୍ ଗୁରୁ। ଗୋଟେ କାମ କର, ଇନ ମୋର ଫୋନ ପେ ନମ୍ବର ଅଛେ, ଇଥିନେ ମାତ୍ର 100 ଟଙ୍କାଟେ ପଠେଇ ଦିଅ, ଆଉ ଇ ଭିଡିଓଟା ସେ ଟୁକେଲ୍ ଲଗକେ ସେଣ୍ଡ କରିଦିଅ। ଏବେ ମୋର ଖେଲ୍ ଦେଖ। କାଣା ବେ ତୁଇ ଭଲ୍ ନାଇଁ ପାଏବା? ଭଲ୍ ପା ତ ପା, ନେଲେ ଘେସରେ ଦେବି। ଘେସରା ବି କେ, ହେଁ? ତ ଫ୍ରେଣ୍ଡ, ସେ କଥାଟା ମାନି ଯାଇଛେ, ସେ ତମକେ 100% ଭଲ୍ ପାଏବା। ଏନ୍ତା ଚୁତିଆପା ଆଇଡିଆରୁ ସେଟିଂ ହଉ କି ନି ହଉ, ହେଲେ ଫାଇଟିଂ ସିଓର ହେବା। ଆଇ, ଏ ଆଇ। ଇଟା ଦୁନିଆ କେ ଖାଇଲା ମୁହଁ ବେ। ଭିଡିଓ ଭଲ୍ ଲାଗଲା ବୋଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କରିକିନା ଆମର ଫ୍ୟାମିଲି କେ ଆସିଯାଅ। ଆମର ଫ୍ୟାମିଲି ବହୁତ ହାର୍ଡ ରୋଷ୍ଟ ଆସବା, ତ ଆସବା ଆସବା ବୋଲି ଭାଇ ବହୁତ ଲେଟ୍ ହେଇଯାଉଛେ। ତ ଟିକେ ପର୍ସନାଲି ପ୍ରୋବ୍ଲେମ୍ ଭାଇ। ତ ଏନ୍ତା କର୍ମା କି ଏବେ ସବୁ ସଣ୍ଡେରୁ ସଣ୍ଡେ ଭିଡିଓ ଆନବାର୍ ଲାଗି ଚେଷ୍ଟା କର୍ମା। ବହୁତ ୱେଟ୍ କଲେ ବି ଭଲ୍ ନାଇଁ ଲାଗ୍ବା ଭାଇ, ମତେ ବି କଣ୍ଟେଣ୍ଟ ନାଇଁ ମିଲବା ଭାଇ, କାଁ କର୍ମା? ଚଲୋ, ଜୟ ମହାକାଳ।